ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ସମସ୍ତଙ୍କୁ ମୋର୍ ଜୁହାର୍। ଏଇଟା ଦେଖୁନ୍, ପାଲକ୍ ଆଉ ପନିର୍ର ଗୁଟେ ସବଜିଟେ। ପାଲକ୍ ପନିର୍ ବନାଲେ ପ୍ରାୟ ସବୁ ପାଲକ୍କେ ଗ୍ରାଇଣ୍ଡିଙ୍ଗ କରି କରି ନେସନ୍, ହେଲେ ଏଇଟା ବିନା ଗ୍ରାଇଣ୍ଡିଙ୍ଗ କରି କରି ପାଲକ୍ ଆଉ ପନିର୍। ଏଇଟା ଦେଖୁନ୍, ଫ୍ରେଶ୍ ପାଲକ୍ ନେଇଯାଇଛେଁ ଧୁଇ କରି ଆଉ ତାହାକେ କାଟି ଦେଇଛେଁ। ଆଉ ପନିର୍, ଟମାଟୋ, ପିଆଜ୍, ଅଦା, ଲେସୁନ୍ ଆଉ ମିର୍ଚା ନେଇଛେଁ। ଅଦା ଲେସୁନ୍କେ ଟିକେ କୁଟିଦେବେ। ତାପରେ କଡ଼େଇରେ ତେଲ୍ ଦେବେ, ସୋରଷୋ ଦେବେ, ଆଉ ତାପରେ ପିଆଜ୍କେ ପକେଇଦେବେ। ଆଉ ପିଆଜ୍ ଟିକେ ଭାଜି ହେଇଗଲା ପରେ ସେଥିରେ ଅଦା ଲେସୁନ୍ ଯେନ୍ କୁଟି କରି ଦେଇଥିବେ, ସେଟା ପକେଇଦେବେ। ଆଉ ତାହାକେ ଟିକେ ଭଲସେ ଭାଜବେ। ତାପରେ ଟମାଟୋ ଦେଇଦେବେ। ତାପରେ ନୁନ୍ ଦେଇଦେବେ, ହଲ୍ଦି ଦେଇଦେବେ, ମିର୍ଚା ପାଉଡର୍ ଦେଇଦେବେ, ଆଉ ପନିର୍ ମସଲା ଟିକେ ଦେଇଦେବେ, ଆଉ କିଚେନ୍ କିଙ୍ଗ ମସଲା ଟିକେ ଦେଇଦେବେ, ଆଉ ତାହାକେ ଭଲସେ ଟିକେ କଷିଦେବେ। ଦେଖୁନ୍, ଏଇଟା ଭଲସେ ମିକ୍ସ ହେଇଗଲାନ। ସବୁ ଟମାଟୋ ମାନେ ମିକ୍ସ ହେଇଗଲା ପରେ ତାପରେ ଯେନ୍ ପାଲକ୍ କାଟିକରି ରଖିଥିବେ, ସେଟା ଦେଇଦେବେ ଆଉ ତାହାକେ ଫେର୍ ମିକ୍ସ କରବେ। ପାଲକ୍ ବେଶୀ ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ଜଲ୍ଦି ସିଝି ଯାଏସି। ଦେଖୁନ୍, ପାଲକ୍ ସିଝିଗଲାନ। ତାପରେ ଯେନ୍ ପନିର୍କେ ଟିକେ ଭାଜି କରି ରଖିଥିବେ, ସେଟା ଦେଇଦେବେ। ବେଶୀ ନି ଭାଜବେ ପନିର୍କେ ହାର୍ଡ଼ କରି କରି, ଭଲ୍ ନି ଲାଗେ। ଜଷ୍ଟ ଟିକେ ନ ଭାଜବେ। ତାପରେ ଦେଖୁନ୍, ଯେତେ ବେଶୀ ଗ୍ରେଭି ନି ରଖନ୍ ଏଥିରେ, ଟିକେ ନ ଗ୍ରେଭି, ସେ ହିସାବେ ପାନି ଦେବେ। ଦେଖୁନ୍, ପାନି ଫୁଟି ହେଇଗଲା ପରେ ରେଡ଼ି ହେଇଗଲା ଆମର୍ ପାଲକ୍ ପନିର୍। ଏନ୍ତା କରି ଥରେ ବନେଇ ଦେଖିବେ, ବହୁତ୍ ଭଲ୍ ଲାଗ୍ସି। ଗ୍ରାଇଣ୍ଡିଙ୍ଗ କରି କରି ତ ଖାଇଥିବେ ବି, ବାକି ବିନା ଗ୍ରାଇଣ୍ଡିଙ୍ଗ କରି କରି ପାଲକ୍କେ ଏନ୍ତା ବନେଇ ଦେଖିବେ ଥରେ, ବହୁତ୍ ଭଲ୍ ଲାଗ୍ସି, ବହୁତ୍ କମ୍ ଟାଇମ୍ ଲାଗ୍ସି। ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ। ରହେଲି, thank you.